Hello, high friends, good morning, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ କରି ଥିବ। ଆମେ ବି ଭଲ୍ କରି ଅଛୁଁ। ଆଜି ହଉଛେ କେଁ ବାର ଗା? ଆଜି ବୁଧବାର। ଆଜି ହଉଛେ ବୁଧବାର। ତ ବୁଧବାର ଦିନ ଟାଇମ୍ ହେଲାନ ଏଖିନି 11:30। ତ ସକାଲୁ ମୁଇଁ ଭିଡିଓକେ ଷ୍ଟାର୍ଟ କରମି ଭାବୁଥିଲି, ଆଉ ଭିଡିଓ ଷ୍ଟାର୍ଟ ନୁହେଁ କରେ। ଆଉ ମୋର୍ ମାମୁର ହଲ୍ଦିର ଭିଡିଓ ଅଛେ, ସେଟା ବି ଇଥି ଆଡ୍ କରିଦେମି ଇଥି। କାଏଁ ଯେ କହୁନ୍ ତ, ମାନେ ବେଶୀ ବେଶୀ ଭିଡିଓ ନି କରି ନା, ଟିକେ ଟିକେ କମ୍ କମ୍ ଟାଇମର କରସି, ସେଥିର୍ଲାଗି ବୋଲିକରି। ଆଉ ଆଜିକା ମୁଇଁ ସକାଲୁ ସବୁ ଘର ଝାଡୁ ପୋଛା, ବର୍ତନ, କପଡ଼ା ଲତା କରି କରି ଗଧା ବୁଡ଼ା କରି ସାରିଲିନ। ପୂଜା ନି କରେ କହୁନ୍ ତ ମୁଇଁ ଆଜକା, ସେଥିର୍ଲାଗି ବୋଲିକରି। ତ ଆଜି ମୋର୍ ହଜବେଣ୍ଡ ପୂଜା କରିଦେବେ। ତ ଆଉ ଏଖନିକା ମୁଇଁ ଗୁଟେ ଜିନିଷ୍ ରାନ୍ଧୁଛେଁ, ବ୍ୟାକ୍ କ୍ୟାମେରା କରି ଆପଣମାନଙ୍କୁ ଦେଖାଉଛେଁ। ଚାଲୁନ୍, ଆଜି ଭିଡିଓଟା ଷ୍ଟାର୍ଟ କରିଦେମା। ଆଉ ଯେନ୍ ମୋର୍ ମାମୁର ହଲ୍ଦି ଆଉ ବରାତର ଭିଡିଓ ମାନେ ଦୁଇଟା ନ ହେବା ଯଖନି ହଏ, ତ ସେଟା ମୁଇଁ ଇଥି ହଲ୍ଦିରଟା ଇଥି ଆଜିର୍ ଥି ଆଡ୍ କରିଦେମି, ଆଉ ବରାତିରଟା କାଲିର୍ ଥି ଆଡ୍ କରିଦେମି। ତ ଚାଲୁନ୍, ଆଜିର୍ ଭିଡିଓଟା ଇନ ଷ୍ଟାର୍ଟ କରିଦେମା। ଆଉ ଆମର୍ ଚ୍ୟାନେଲରେ କେହି ଯଦି ନୂଆ ଅଛ, ସବସ୍କ୍ରାଇବ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ତ ଦେଖୁନ୍, ମୁଇଁ କାଣା କରୁଛେଁ, ଆପଣମାନଙ୍କୁ ବ୍ୟାକ୍ କ୍ୟାମେରା କରି ଦେଖାଉଛେଁ, ଆପଣମାନେ ଭିଡିଓରେ କଣ୍ଟିନ୍ୟୁ ଥାଉନ୍। ଆଉ ମୋର୍ ମାମୁର ହଲ୍ଦି କେନ୍ତା ହେଇଛେ, ସେଟା ବି ଆପଣମାନେ ଦେଖିବେ, ଆଉ କଣ୍ଟିନ୍ୟୁ ଭିଡିଓରେ ଥାଉନ୍ ଯେ ସବୁ ଜାନିପାରବେ। ମୋର୍ ଚେହେରା ବହୁତ ଖରାପ ହେଇଯାଇଛେ, ଆଉ ମୋର୍ ଚଣ ମାନେ ହେଲେ କେନ୍ତା ହେଇଛେ ଦେଖୁନ୍, ଜର୍ ବି ହେଇଯାଇଛେ ମତେ ସେଠି। ତ ଚାଲୁନ୍, ବ୍ୟାକ୍ କ୍ୟାମେରା କରି ମୁଇଁ ଆପଣମାନଙ୍କୁ ଦେଖାଉଛେଁ। ତ ଦେଖଲେ, ମୁଇଁ ମାଛ୍ ଛାନୁଛେଁ, ମାଛ୍ ଛାନି କରି ମସଲା ଦେଇକରି ସେ ଭଜା ବନାମି। ମୁଇଁ ଆଘନୁ କାଏଁଜେ ଛାନି ଦେସି ଜାନିଛ? ମସଲା ଦେଇକରି ସେଟା କରବ ବେଲେ କିନି, ମସଲା ଦେଇକରି ସେଟାକେ ଭଜା କରବ ବେଲେ ଖଣ ଖଣ ନି ହୁଏ, ସେଥିର୍ଲାଗି ବୋଲିକରି ତ ମୁଇଁ ଛାନି ଦଉଛେଁ। ଆଉ ଏଥି ହେଣ୍ଡୁଆ ଟମାଟର ଦେଇକରି ରାନ୍ଧଲେ ବି ଭଲ୍ ଲାଗ୍ସି କହୁନ୍ ତ। ବାକି ମୋର୍ ହଜବେଣ୍ଡ କହେଲେ ଯେ ପାଏ ଆନିଛନ୍, ଇଆଡ଼େ ମରେଲ୍ ଝୁଟି ବହୁତ ରେଟ୍, 70 ଟଙ୍କା କହୁଥିଲା, ଆଉ ଫେର୍ 60 ଟଙ୍କା ଦେଇକରି ପାଏ ଆନିଛନ୍। ତ ଇଆଡ଼େ ମରେଲ୍ ଝୁରି ବହୁତ, ଆଉ ଗଜା ମାଛ୍ ବହୁତ ଶସ୍ତା ଯେନ୍ଟା କହେସନ୍, 30 ଟଙ୍କା ପା, ବହୁତ ଶସ୍ତା। ଆଉ ତ ଗଜା ମାଛ୍ ନେମି କି ମରେଲ୍ ଆନବି କହେଲେ ବେଲେ ମୁଇଁ କହେଲି ମରେଲ୍ ଆନ ଖାଏମା ବୋଲି, ଖୁବ୍ ଦିନ ହେଲା ନିହା ଖାଉଁ, ତ ପଖାଲ ସାଙ୍ଗେ ମରେଲ୍ ଝୁରି ଭଲ୍ ଲାଗ୍ବା। ତ ଆପଣମାନେ ଭିଡିଓଟା ଏନ୍ଜୟ କରୁନ୍। ମୁଇଁ ମାମୁର ଭିଡିଓ ଏଠାନେ, ହଲ୍ଦିରଟା ଇନ ଏଡ୍ କରିଦେଉଛେଁ, ଆପଣମାନେ ଭିଡିଓଟା ଏନ୍ଜୟ କରୁନ୍। ବାକିଟା ମୁଇଁ ଭଏସ ଓଭରରେ କଥା ହେମି ଆପଣମାନଙ୍କର ସାଙ୍ଗେ। ତ ଚାଲୁନ୍, ଫେର୍ ମୁଇଁ ଭଏସ ଓଭରରେ ଆପଣମାନଙ୍କର ସାଙ୍ଗେ କଥା ହଉଛେଁ। ତ ଫ୍ରେଣ୍ଡସ୍, ଏଟା ଦେଖିପାରୁଥିବେ ମୋର୍ ମାମୁକେ, ଏଟା ମୋର୍ ମାଉସୀ ଡଲା ବୋହିଛନ୍, ଆଉ ସମସ୍ତେ ଅଛନ୍ କହୁନ୍ ତ। ଆମର୍ ଆଡ଼େ ଖାଲି ବିହା ହେଲା ମାନେ ଗନସିସନ୍, ତେଲ ହଲ୍ଦି ଚଢ଼ାସନ୍ କହୁନ୍ ତ, ସେଥିର୍ଲାଗି ବୋଲିକରି। ଆଉ ଟୁକେଲ ମାନେ ନି କରନ୍, ଅଲଗା କାଷ୍ଟରେ ଟୁକେଲ ମାନେ ବି କରସନ୍, କିନ୍ତୁ ଆମର୍ କାଷ୍ଟରେ ନି କରନ୍। ତ ଏଟା ମୋର୍ ଝିଅ ଦେଖିପାରୁଥିବେ। ଆଉ କାଁ ଆସନ୍ କି ଦେଖୁନ୍, ଭିଡିଓଟା ଆପଣମାନେ ଏନ୍ଜୟ କରୁନ୍। ସବୁବେଲେ ଭଏସ ଓଭର ଦେଇଦେମି, ଯଦି ସବୁଥି ଭଏସ ଓଭର ଦେଲେ ଭଲ୍ ନି ଲାଗେ, ସେଥିର୍ ବେଶୀ ଭଏସ ଓଭର ନି ଦିଏ, ଗୁଟେ କି ଦୁଇଟା ଥି ଭଏସ ଓଭର ଦେମି। ଆପଣମାନେ ଭିଡିଓଟା ଏନ୍ଜୟ କରୁନ୍। ଆଉ ବହୁତ ଡ୍ୟାନ୍ସ କରିଛନ୍, ବହୁତ ଡ୍ୟାନ୍ସ କରିଛନ୍। ତ ଦେଖୁନ୍ ଆପଣମାନେ, ଆଉ ମୁଇଁ ଏଥିନିକା ରାନ୍ଧି ରାନ୍ଧି ଭଏସ ଓଭର ଦଉଛେଁ, ସେଥିର୍ଲାଗି ବୋଲିକରି ଟିକେ ଆୱାଜ ଆସବା, ତ ଆପଣମାନେ ଇଗ୍ନୋର କରବେ। ତ ଦେଖୁନ୍, ଆମର୍ ଆଡ଼େ କେନ୍ତା ହଲ୍ଦି କରସନ୍ ଟା। ଆଉ ଇଟା ମୋର୍ କାକି, ଇଟା ଇ ଯେନ୍ ୟେଲୋ ରେଡ୍ କଲର ପଲ୍ଲୁ ଅଛି, ଇଟା ମୋର୍ କାକି ଆନ୍ କହୁନ୍ ତ। ଇଟା କାଏଁ ତେଲ୍ ଆନି କରି ଇଟା କରିଛନ୍, ଦେଖି ପାରୁଥିବେ। ଇଟା ମତେ କହୁଛନ୍ ଆସ ନାଚମା କହିକରି। ଆଉ ଇଟା ତାକର୍ କାକି, ମୋର୍ କାକିର କାକି ହେଟା। ତ ଇଟା ତାକର୍ ଭାଇ ମାନେ ସଭେ ଅଛନ୍। ଦେଖୁନ୍, ତାକର୍ ଭାଇ ବହିନୀଟା ସଭେ ଆନ୍ କହୁନ୍ ତ, ସମସ୍ତଙ୍କେ ଚିହ୍ନାବି କହେଲେ ତ ନି ହଏ, ସେଥିର୍ଲାଗି ବୋଲି ନି ଚିହ୍ନାବାର୍। ତ ଆପଣମାନେ ଦେଖୁନ୍ ଭିଡିଓଟା, ଦେଖଲେ ଜାନି ପାରବେ ଆଉ ଏନ୍ଜୟ କରୁନ୍ ବି। ଆମର୍ ଆଡ଼େ ବିହାଘର କେନ୍ତା ହେସିଟା, ହଲ୍ଦିଟା କହୁନ୍, ହଲ୍ଦି ଆଉ ବରାତିର ବେଶୀ କରିଛେ, ଆଉ ବାକିଟା ନି କରି କହୁନ୍ ତ। ଏନ୍ତା ଗୁଟେ ହେଲା ଯେ ସେଥିର୍ଲାଗି ବୋଲି ଆଉ ଇଚ୍ଛା ନି ଲାଗଲା କରବାର୍ ଲାଗି, ଆଉ ରାତି ତ ନି ରହି, ସେଥିର୍ଲାଗି ବୋଲି ମୁଇଁ ବେଶୀ ଭିଡିଓ ବି ନି କରି। ତ ଦେଖୁନ୍ ଭିଡିଓଟା, ଆପଣମାନେ ଜାନି ପାରବେ ସବୁ କିଛି। ଆଉ ଇ ପିଙ୍କ କଲରଟା ପିନ୍ଧିଛନ୍, ଏଇଟା ମୋର୍ ବଡ ମା ଆନ୍ କହୁନ୍ ତ, ମୋର୍ କାକିର ନାନୀ ଆନ୍, ତ ତାକର୍ ସବୁ ବହେନ ମାନେ। ତ ଫ୍ରେଣ୍ଡସ୍, ଇ ପିଙ୍କ କଲର ପିନ୍ଧିଛନ୍ ଏଟା ମୋର୍ କାକିର ନାନୀ, ମୋର୍ ବଡ ମା ଆନ୍। ତ ମୋର୍ କାକିର ତାକର୍ ମାମୁର୍ ଝି କିନି, ମାନେ ଗୁଟେ ମୋର୍ ମାଇଁ ହେଇଛନ୍, ଗୁଟେ ମୋର୍ ବଡ ମା ଲାଗବେ ହେଇଛନ୍। ତ ସେଥିର୍ଲାଗି କହୁନ୍ ତ ତାକର୍ ଭାଇ ବହେନ ପ୍ରାୟ, ମାନେ ତାକର୍ ବହେନ ମାନେ ପ୍ରାୟ କିଏ କାକି, ମାଉସୀ, ବଡ ମା ଆଉ ମାଇଁ ଏନ୍ତା ହେଇଛନ୍ କହୁନ୍ ତ। ଏଇଟା ତାକର୍ ଜାଏତ୍ ଘରର୍ ସେମାନେ, ଏଇଟା ଇମାନଙ୍କୁ ମୁଇଁ ଝିଅ କହେସିଁ। ତ ମୋର୍ ଝିଅ ଯେନ୍ ପତଲା ହେଇକରି ଥିଲେ, ତାକର୍ ଏଇଟା ଜେଠାନୀ ଆନ୍। ତ ଏଇଟା ସମସ୍ତେ ନାଚୁଛନ୍ ରସ ଜାମୁ ଡାଲି ଗୀତ ଥି। ତ ଆପଣମାନେ ଦେଖୁନ୍, ଭିଡିଓଟା ଏନ୍ଜୟ କରୁନ୍ ଯେ ଜାନି ପାରବେ। କେନ୍ତା ସବୁ ହଉଛି ଆମର ଆଡ଼ରଟା। ତ ଆମର ଆଡ଼ର ନୀତି ନିୟମ କିଛି ଏନ୍ତା ହେସି। ଆଉ ଇଟା ମୁଇଁ ଭଏସ ଓଭର ଏଥିର୍ ଦେଇ ଦେଇଛେଁ ଯେ କିନି, ମାନେ ଗନସୁଛନ୍ ତ ସେଥିର୍ଲାଗି ବୋଲି। ତ ଦେଖୁନ୍, ଆଉ ଯେତେବେଲେ ଡ୍ୟାନ୍ସ କରବାର ଭିଡିଓଟା ଦେଇଛେଁ, ସେଥି ଗୀତଟା ଚଲୁଥିବା, ଯଦି କପିରାଇଟ ଆସେ ହେଲେ ମୁଇଁ ଫେର୍ କାଟି କରି ଫେର୍ ଭଏସ ଓଭର ଦେମି ଆଉ ଛାଡ଼ମି। ତ ଦେଖୁନ୍ ଆପଣମାନେ, ଭିଡିଓଟା ଏନ୍ଜୟ କରୁନ୍ ଯେ ଭଲ୍ ଲାଗବା ଆପଣମାନଙ୍କୁ। ଆମର ଆଡ଼େ ଏନ୍ତା ହଲ୍ଦିରେ ପିଲାମାନଙ୍କୁ ତେଲ୍ ଚଢ଼ାସନ୍, ପିଲା ଟୁକେ ସମସ୍ତଙ୍କୁ ଏକା ତେଲ୍ ଚଢ଼ାସନ୍ କହୁନ୍ ତ। ଆଉ ଇଟା ଦେଖିପାରୁଥିବେ, ଡ୍ୟାନ୍ସ କରୁଛନ୍ ସମସ୍ତେ। ତ ସମସ୍ତଙ୍କୁ ତ ମୁଇଁ ନି ଚିହ୍ନି କହୁନ୍ ତ, ମାନେ ଯେତ୍କି ଚିହ୍ନିଛେଁ ବି ବହୁତ ଲୋକକୁ ଚିହ୍ନିଛେଁ। ଇଟା ତାକର ବହୁ ଦୁଇଟା ଆନ୍, ହେ ଡ୍ୟାନ୍ସ କରୁଛନ୍, ଇଟା ମାମୁଁ ମାନେ ସବ୍ ଆନ୍। ତ ତାକର ଭାଇ ବହେନ୍ ସବ୍ ସମସ୍ତେ ଇନ ନାଚୁଛନ୍। ତ ମତେ ବି ଆ କହୁଥିଲେ ଯେ ମୁଇଁ ନାଇଁ କହେଲି। ଦେଖ, ଶଶୁର ଘରର ଗାଁ ପାଖେ ଅଛି, କିଏ ଯଦି ଆସିଥିବେ ହେଲେ ଇଏ ମା ସେ ତାର ବହ ନାଚୁଥିଲା ବେଲେ ସରିଗଲା କଥା। ସେଥିର୍ଲାଗି ବୋଲିକରି ମୁଇଁ ନି ନାଚୁଥାଇ। କାଁ କରି ନାଚବ ଆଉ କାଁ କରି ପଦେ ଶୁନିଯିବ, ନି ନାଚଲେ ଗଲା ଭାବି କରି କହୁନ୍ ତ। କହିଦେବେ, କହେବାର୍ ଲାଗି ତାହାକୁ କେତେ ଟାଇମ୍ ଲାଗ୍ବା, ସେଥିର୍ ଲାଗି ବୋଲି ମୁଇଁ ନି ନାଚି। ତ ଇଠାନେ ଆପଣମାନେ ଭିଡିଓଟା ଏନ୍ଜୟ କରୁନ୍, ଆଉ ମୁଇଁ ଇଠାନେ ଷ୍ଟପ୍ କରୁଛେଁ, ଆଉ ନାଚିଛନ୍ଟା ଆପଣମାନେ ଏନ୍ଜୟ କରୁନ୍, ଆଉ ଦେଖୁନ୍ ଭିଡିଓଟାକେ। ତ ଫ୍ରେଣ୍ଡସ୍, ଇଟା ଦେଖୁନ୍, ସମ୍ବଲପୁରୀ ଗୀତ୍ ଥି ନି ବଜ ହେଟା, ସମ୍ବଲପୁରୀ ଗୀତ୍ ଥି ସଭେ ନାଚୁଥିଲେ, ଆଉ ମୁଇଁ କିନି ସେଟା ଭିଡିଓଟା ଅପଲୋଡ କରିଦେଇଥିଲି। ତ ସେ ଭିଡିଓରେ କପିରାଇଟ ଦେଇଦେଲା, କପିରାଇଟ କ୍ଲେମ୍, ତ ସେଥିର୍ଲାଗି ବୋଲିକରି ମୁଇଁ ଡିଲିଟ୍ କରିଦେଲି। ଆଉ ଇଟା ଗୁଟେ ନୂଆ ଭିଡିଓ ଛାଡୁଛେଁ, ସେଥିର୍ଲାଗି ଭଏସ ଓଭର ଦେବାର୍ ଲାଗି ପଡଲା ମତେ। କାଁ କରବ କହ, କପିରାଇଟ ଦେଇଦେବା ହେଲେ ଭଲ୍ ଆଏ କି କହୁନ୍? ତିନିଟା କପିରାଇଟ କ୍ଲେମ୍ ଦେଲେ ପରେ କହେସନ୍ ଚ୍ୟାନେଲ ଉଡ଼ି ଯାଏସି ବୋଲି। ସେଥିର୍ଲାଗି ବୋଲି ମୁଇଁ ଡିଲିଟ୍ କରିଦେଉଛେଁ, ଆଉ ଇଟା ଭଏସ ଓଭରରେ ଦଉଛେଁ। ନାହେଲେ ଏଇଥି କାଏଁ ଗୀତର୍ ଥି ଗୁଟେ ନାଚୁଥିଲେ ଇଟା, ସେ ରସଜା ମୁଣ୍ଡାଲି, ଏଇଟା କାଣା ଦେଖୁନ୍ ତ ଏଇଟା। ସେ ଟେଣେ ନେଣେ ନେ କରୁଥିସି ଯେ ମୁଇଁ ତ ନି ଜାନି କାଏଁ ଗୀତ ଯେ ମୋର୍ ସୋର୍ ନି ହେବାର୍। ଭଲ୍ ଲାଗୁଥିଲା କିନ୍ତୁ ଗୀତଟା, କିନ୍ତୁ ଦେଇଥିଲି, ଆପଣମାନେ ଯେନ୍ ଯେନ୍ ମାନେ ମୋର୍ ଭିଡିଓ ଦେଖିଛନ୍ ସେମାନେ ଜାନିପାରିଥିବେ। କିନ୍ତୁ କପିରାଇଟ ଆଇଛେ, ସେଥିର୍ଲାଗି ବୋଲି ସେଟାକେ ଡିଲିଟ୍ କରିଦଉଛେଁ, ଆଉ ଡିଲିଟ୍ କରିଦେଲି, ଆଉ ଫେର୍ ଇଟାକେ ଏଖନିକା ଭିଡିଓକେ ଦଉଛେଁ। ତ ଦେଖୁନ୍, ଭିଡିଓଟା ଏନ୍ଜୟ କରୁନ୍। ଆମର୍ ଆଡ଼ର୍ ବିହାଘର୍ ଏନ୍ତା ହେସି କିଛି, ହଲ୍ଦି ଥି କେନ୍ତା ନାଚୁଛନ୍ ଦେଖୁନ୍ ଟିକେ। ସମସ୍ତେ ପୁରା ନାଚବାରେ ପୁରା ବ୍ୟସ୍ତ, କେହି କାହାରିର୍ କଥା କିଏ ଶୁଣୁଛେ, ଯିଏ ଯେନ୍ତା କଲେ ହେଲେ। ତ ସବ୍ ନାଚୁଛନ୍ ଇଠାନେ। ଆଉ ମୁଇଁ ଭିଡିଓ କରୁଥିଲି, କାଁ କର୍ମା କହୁନ୍, ମତେ ବହୁତ ଭଲ୍ ଲାଗୁଥାଏ ଗୀତଟା, ଆଉ ଦେଇ ଦେଇଥିଲି ଯେ କପିରାଇଟ ଦେଇଦେଲା। ତ ଦେଖୁନ୍, ଭିଡିଓଟା ଏନ୍ଜୟ କରୁନ୍, ଆଉ ଆପଣମାନଙ୍କୁ ଆଉ ନେକ୍ସଟ ଆହୁରି ଭିଡିଓ ଦେଖବାର୍ ଲାଗି ମିଲବା, ମାନେ ଭଲ୍ ଭଲ୍ ଭିଡିଓ କହୁନ୍ ତ। ଇଟା ହଲ୍ଦିର ଆସନୁ ବରାତିର ବି ତ ମୁଇଁ ଭାବୁଛେଁ ଇଟା ଦେଖୁନ୍, ବରାତିର ଗୀତ୍ ଦେଇଦେବ ହେଲେ ତ ଇଥି ଆଉ କପିରାଇଟ ଦେଇଦେବା, ତ ସବୁଥି ଭଏସ ଓଭର ଦେଲେ ଆଉ ଭଲ୍ ଲାଗ୍ବା କି ଥୁଡେ? ଇଥି ତ ଭଏସ ଓଭର ହିଁ ଦଉଛେଁ। ତ ଦେଖୁନ୍, ଭିଡିଓଟା ଏନ୍ଜୟ। ଝପଟେଇଛି। ଆଉ ଏଇଟା ତାଙ୍କର ବଡନି, ଏଇଟା ସାନନି, ଏଇଟା ମୋର ବହେନା ସବୁନୁ ସାନଟା। ଆଉ ଏଇଟା ମୁଇଁ, ଏଇଟା କେମିତି ଆସିଲା ପଡ଼ିଗଲେ ଦୁଃଖ କରିକି ଜାନି ପାରଲି। ଆଉ ଏଟା ଦେଖୁନ୍, ତ ଏଇ ବଡନି ନା ସୁଶ୍ରୀ, ଆଉ ସେ ସାନଟା ନା କାଣା ଦେଇଛନ୍, ସୁହାନୀ କହୁଥିଲେ ତ, କିନ୍ତୁ ସୁହାନୀ ନା କାହାରିର୍ ବି ପସନ୍ଦ ନି ଆସବା, ତ ଚେଞ୍ଜ କରାହେବା। ଏଇଟା ମୋର ବଡ କାକି ଘରର ନିନି, ଏଇଟା ସୌମ୍ୟା, ଏଇଟା ପୁରା ଆମର ଗେହ୍ଲେଇଆ ସବକିର। ଯେନ୍ତା କରି କହିଥିଲି, ଏଇଟା ମୋର କାକି ଘରର ବଡ ନିନିଆ ବୋଲି, ଆଉ ସେ ଆମର ସମସ୍ତଙ୍କର, ମୋର ବାପା ମା, ଆମର ସବୁ ଭାଇ ବହେନର ସମସ୍ତଙ୍କର ପୁରା ଗେହ୍ଲେଇଆ। ତ ବହୁତ ବଢିଆ ଏ, ପୁରା ବହୁତ ଭଲ ଲାଗ୍ସି ମତେ ତାହାକେ। ସେ ଦୁହିଟାକେ ବି ଭଲ ଲାଗ୍ସି କହୁନ୍ ତ, କିନ୍ତୁ ଇଟା ବେଶୀ ଆଏ ଟିକେ ସେମାନଙ୍କରନୁ। ତ ଇଟା ଦେଖିପାରୁଥିବେ, ସଭେ ଇଟା ଯାଉଛନ୍ ପାଏନ୍ ପଲଟେଇ, ମାନେ ପାଏନ୍ ପଲଟେଇ ମାନେ ସେ କହେସନ୍ କିନି କୁଆଁରୀ ପାଏନ୍ ମାନେ ଉତରେଇ କରି ଯେନ୍ ବିହା ପାଏନ୍ ଚଢାବେ, ଏଇଟା ଯାଉଛନ୍ ଆନି ବନ୍ଧକେ। ତ ବନ୍ଧରେ ପୂଜା ପାଠ କରି କରି ପାଏନ୍ ଧରି କରି ଆସବେ, ଘରେ ବି ପୂଜା ହେବା, କଲସରେ, କଲସ ସ୍ଥାପି କରି ପୂଜା କରା ହେବା ତାକର ଇଷ୍ଟ ଦେବତା ନେ। ତ ସେଟା ଯାଉଛନ୍ ଇଟା ସମସ୍ତେ ଦେଖିପାରୁଥିବେ। ତ ମୁଇଁ ଗୁଟେ ଗୁଟେ କ୍ଲିପ୍ କରିଛେଁ କହୁନ୍ ତ, ଆଉ ଏଡ୍ କରିଦଉଛେଁ ବେଶୀ ନି କରି। ତ ସଭେ ଯାଉଛନ୍, ତ ଆପଣମାନେ ଦେଖୁନ୍, ଭିଡିଓଟା ଏନ୍ଜୟ କରୁନ୍, ଜାନବେ। ତ ମୁଇଁ ବେଶୀ ଭଏସ ଓଭରରେ କଥା ନି ହୁଏ, ତ ଦେଖୁନ୍। ଟିକେ, ଆଉ ସେଦି ପଲଉଥିଲେ ବଜାବାଲା ମାନେ, ତ ଇଦି ଡାକୁଥିଲେ। ତ ଦେଖୁନ୍, ଆଉ ଆଜିର ଭିଡିଓଟା ଇନ ଏଣ୍ଡ କରୁଛେଁ। ବନ୍ଦକେ ପହଞ୍ଚିବାର ଯାଏଥି, ଆଉ କାଲକେ ଦେଖବେ ବନ୍ଦରେ ପହଞ୍ଚି କରି ପୂଜା ପାଠ କେନ୍ତା ହେଲା, କାଣାଟା ସବୁ ପୂଜା ପାଠ କରି କରି ପାଏନ୍ ଧରି କରି ଯିବେ। ତ ଆଜିର ଭିଡିଓଟା ଇନ ଏଣ୍ଡ କରୁଛେଁ।